ଖରା କରୁଛେ ଖୁବ୍ ଗାଇସ୍, ତ ଛତା ନି ଆନବାର୍ ଯେ ମୁଇଁ ଇଟା ଛତାର ବ୍ୟବହାର କରୁଛେ କଦଲୀ ପତରକେ। ବାହାରେ ତମେ ଯଦି କଦଲୀ ପତର ଖାଇବ ବୋଲେ ଟେଷ୍ଟ ଆର୍ ବଢ଼ି ଯାଏସି ପୁରା। ମସ୍ତ ଲାଗୁଛେ କଦଲୀ ପତରରେ। ଖତରନାକ ହେ ପୁରା। ଜୟ ଜଗନ୍ନାଥ ସାଙ୍ଗମାନେ, ଶୁଭ ସକାଳ। ଆଜି ଇଟା ଆମେ ଆଜି ଆଇଛୁ ଇଟା ଭୁଜିଟେ କରି। ଇଟା ବାହାରିଲୁ, ଇଟା ଗୁଟେ ସାମାନଟେ ପାର୍ସଲ ଦେଲୁ ତ ସେଥିର୍ କାଜେ ସେ ଆନି ଯାଇଛେ ସେ। ଇଟା ଇ ସାମନାରେ ଇଟା ଅଛେ, ଇଟା କଦଲୀ ପତର ଯେନ୍ ଇଟା ଅଛେ। ଆଉ ଇନ ଡେକ୍ଚି ସାମାନ ଇଟା ଅଛେ, ଆଉ ଇଟା ଚାଉଲ ହେଇଯିବା ଇଟା 1-2 କିଲୋ। ଚାଲ ହୋ, ସବୁ ଇଛନ୍ ଆମେ ଇଟା ଧରନୁ ଆର୍ ଚାଲନୁ ଇଟା। ପଲନ ଦେଖ ପାର, ହରି ବୋଲ। ଖରା କରୁଛେ କେ? ଖରା କରୁଛେ ଖୁବ୍ ଗାଇସ୍, ତ ଛତା ନି ଆନବାର୍ ଯେ ମୁଇଁ ଇଟା ଛତାର ବ୍ୟବହାର କରୁଛେ କଦଲୀ ପତରକେ। ପାସରି ଗଲୁ ଆମେ ସବୁ। ସବୁ ଏ ସାଙ୍ଗ ଭୋର ମୋବାଇଲ ଦଉଛେ। ସବୁ କାଠୁ କୁଟି ପାସରି ଦେଲୁ ଧର। ଥମ୍ବନେଲ୍ ଦେଖିକରି ତ ଜାନି ପଡୁଥିବା ଆଜି କାଣା ହେବା ଯେ। ତ ଫୁଲ୍ ମସ୍ତି ହେବା ପୁରା, ବ୍ଲଗରେ ଥ। ପୁରା ଫୁଲ୍ ମଜା କର୍ମା। ତ ଫାଇନାଲି ଗାଇଜ୍, ଆମେ ଆମର୍ ଭୁଜି ପାଖକେ ପୁଞ୍ଚି ଗଲୁନ। ଇ ଜାଗାରେ ଭୁଜି ହେବା। ଇ ଜାଗାରେ ସାମାନ ରଖା ହୋଇଛେ। ଏଟା କାଣା ଟେଣା ପାଟି ଲଗେଇଛେ ଟିକେ, ହଁ। ଏ ଦେଖ, ହଁ। ହଁ। ଟେଣା ପାଟିଟା। ଟେକନା ଦିଶେ ଟିକେ। ଏ ଭଗବାନ, ଚୁଲ୍ ବନାବାକେ ବି ନାଇଁ। ତ ଆମକେ ଏବେକା ଦିକ୍କତ ହଉଛେ, ପହେଲା ଆମେ ଚୁଲ୍ ବନାବା କାଜେ ଇଟ୍ ଖୋଜବାକେ ପଡବା। ତ ଇଟ୍ ତ ଗୋଟେ ମିଲିଗଲା ଏଇଟା। ଝୁଲନ୍ତା ହାତୀ ହେଇଗଲା। ଇଟ୍ ପାଖେ ଗୋଟେ ମିଲିଗଲା। ତ ଚାଲ, ଗୋଟେ ନେଇକରି ଯାଉଛେ ମୁଇଁ। ରଖ, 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 ରଖ। ତ ଗାଇଜ୍, ଏବେକା ଅଣ୍ଡା ପକା ହେଲାନେ। ଦେଖ, ଏଇ ଜାଗାରେ ଅଣ୍ଡା ପକା ହେଇଛେ, ଅଣ୍ଡା ସିଝୁଛେ ଏଇଟା। ଏଇ ଜାଗାରେ ଏଇଟା ଚାର୍ ଲୋକ୍ ଅଛନ୍ ଏଇଟା, ଘଟିଆ ଆଜ୍ଞା ଏଇଟା, ତାପରେ ଆମର୍ ଗହିର ବାବୁ, ଆଉ ଏଇ ଜାଗାରେ ଅଛେ କ୍ୟାମେରାମ୍ୟାନ୍। ତ ଇହାଦେ ଜୁଲୁଛୁ ଆମେ। ଭଜା ହଉଛେ, ଭଜା ହେଇକି ରଖାଯିବା। ହେଇ ସାରଲା ନା। ଅଣ୍ଡା ତ ହେଇ ସାରଲା ନା, ଏଇଟା ଅଣ୍ଡା କାଢ଼ି କରି ରଖାଯିବା ଏବେକା। ବର୍ଷା ନି ହେଲା ରେ। ବର୍ଷା। ଇଟା କାଁ ମସଲା? ଇଟା କେତେ ଗୁଡ଼ିକେ ଦେବା? ଇଟା ହଉଛି ତ ଅଦରକ ଗା। ଲେସୁନ ଆର୍ ଅଦରକ ଦେମୁ କି ନି? ଭାତ ଭୁତି ସବୁ, ଅଣ୍ଡା ଉଣ୍ଡି ବି ସବୁ ହେଇ ସାରଲା ନା। ଇଟା ଗାଧି କରି ଆସଲେ ବେଲେ ଇଟା ଖାଏମା। ରାସ୍ତା ଇ ବାଟେ ଯିବାକୁ ପଡୁଛେ ଏଇଟା ଦେଖ। ଗାଧମା ଏବେକା, ପହଞ୍ଚି ସାରିଲୁ ନା, ଏବେ ଗାଧମା ଆମେ। ଗାଧମା। ପାନି ପୁରା ମସ୍ତ ଅଛେ। ଦେଖି ପାରୁଥିବ ପାର୍ଟନର। ଭଲ୍ ଲାଗୁଛେ। ଗାଧି କିନା ଖାଇଲା ପରେ ଆଉ ଭଲ୍ ଲାଗ୍ବା। କାଁ ଯେ ବୋଲେ ରାନ୍ଧା ବେଲେ ଆମକେ ପୁରା ଗରମ ଥିଲା, ବହୁତ ଝାଲ ଝୁଲି ବାହାରୁଥିଲା କି ଭଲ୍ ନାଇଁ ଲାଗୁଥି। ଖାଇବା। ଖତରନାକ ହେ ପୁରା। ଗାଧି ଗୁଧା ସାରଲୁ ଗାଇଜ ଏବେକା। କାମ ହେଇଗଲା ତ। ଭୋଜି ଫୋଜି ଟିକେ ଚାଲିଗଲା ତ। ଇଟା ସେ ଖୁପଚା ରେ। ଜୋର ଖୁପଚା। ଜୋର, ଜୋର, ଜୋର। ତ ଇଟା ଖାଇବାଟା ଷ୍ଟାର୍ଟ କରିଦେଲୁଣି ଆମେ। ଇଟା ଦେଖ, ସବୁ ଲୋକ୍ ଖାଉଛନ୍ ଇଟା। ଅଣ୍ଡା ଟେଷ୍ଟ କେନ୍ତା ହେଇଛେ? ତ ଇଟା ହଉଛେ ମୋର୍ ଭାତ, ଏକା ମୁଇଁ ଖାଇମି। ଲୋକେସନ୍ ଦେଖ ଭାଇ, ଖତରନାକ ଅଛେ ଇଟା। ସେ ବନ୍ଧ। ଇ ଜାଗାରେ ଖାଉଛୁ ଆମେ, ଦେଖ। କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ବାହାରେ ତମେ ଯଦି କଦଲୀ ପତ୍ର ଖାଇବ ବୋଲେ ଟେଷ୍ଟ ଆର୍ ବଢ଼ି ଯାଏସି ପୁରା। ଖତରନାକ ଗହଦୁଛେ ଗାଇଜ ପୁରା। ଦେଖ, ଭିଜି ଗଲୁ ମୁଇଁ ଖାଇନି ଯେ। ତ ଖାଇ ଖୁଆ ସାରନୁ ଗାଇଜ, ବେଶୀ ଆଉ ଭିଡିଓ କେ ଲମ୍ବା ନାଇଁ କରୁନେ।